ଚାଉଲର, ବିରିର, ସବୁର ବରା ଖାଇଥିବେ, ହେଲେ ଆପଣମାନେ କେଭେ ଆଲୁର ବରା ଖାଇଛନ୍ କେଁ? ଆପଣମାନେ ଭିଡିଓ ଦେଖିକି ଜାଣିପାରୁଥିବେ ଯେ ଇଟା ଉପରୁ ପୁରା କ୍ରିସ୍ପି, ଭିତରୁ ପୁରା ନରମ ରହିଥିସି। ଜୁହାର, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଜି ଆମେ ବନାମା ମାତ୍ର 5ରୁ 10 ମିନିଟ୍ ଭିତରେ କୁଡ଼මුଡ଼ିଆ ଆଲୁର ବରା, ଯେନ୍ଟାକି ଖାଇବାର୍ ଲାଗି ଅତି ହି ସୁଆଦିଆ ଲାଗ୍ସି। ଆଉ ଏଇଟା କମ୍ ଟାଇମ୍‌ରେ ବନବାର୍ ସାଙ୍ଗେ ସାଙ୍ଗେ ଇଜିଲି ଆପଣମାନେ ଇଟାକେ ନିଜର ଘରେ ବନେଇ ପାରବେ କମ୍ ସାମାନନୁ ବି। ତ ଏଇଟା ଆମେ କେନ୍ତା କରି ବନଉଛୁଁ, ଆପଣମାନେ ଭିଡିଓକେ ଫାଷ୍ଟରୁ ଲାଷ୍ଟ ଯାକ ଦେଖିଲେ ଜାନିପାରବେ। ତ ବେଶୀ ଲେଟ୍ ନାଇଁ କରି କରି ଚାଲୁନ୍ ଦେଖିନେମା ଇ ରେସିପି ଲାଗି ଆମକୁ କେଁ କେଁ ଜିନିଷର ଦରକାର ପଡ଼ବା ଆଉ କେନ୍ତା ହିସାବୁ ବନାଯିବା ଯେ। ତ ଇ କୁଡ଼මුଡ଼ିଆ ଆଲୁର ବରା ବନାବାର୍ ଲାଗି ଇଆଡ଼େ ପହେଲା ମୁଇଁ ଗୁଟେ ମିଡିୟମ୍ ସାଇଜର ଆଲୁଟେ ନେଇଯାଇଛେଁ। ଆହାଚିନି ଗୁଟେ ପିଲରର ହେଲ୍ପରେ ଇତାକେ ପିଲ୍ କରିଦେବାର ଅଛି। ଇଆଡ଼େ ଦେଖୁନ୍, ତାର୍ ଛୁକଲାକେ ଛଡ଼େଇ ଦେଇ ସାରଲା ପରେ ଗୁଟେ ବୋଲ୍‌ନୁ ମୁଇଁ ଇଠାନେ ପାନି ନେଇଯାଇଛେଁ। ଆଉ ଗୁଟେ ଗ୍ରେଟରର ହେଲ୍ପରେ ଇ ଆଲୁକେ ମୁଇଁ ଭଲ୍ ଭାବେ କୁରି ଦଉଛେଁ। ପାନିରେ ଦେବାର ଦ୍ୱାରା ଆଲୁଟା ଆମର ଇଠାନେ କଲା ନାଇଁ ପଡ଼େ। ଆହାଚିନି ଇତାକେ ଦୁଇରୁ ତିନି ଥର ଭଲ୍ ଭାବେ ଧୁଇ ଦେବାର ଅଛି, ଯେନ୍ଥି ଦ୍ୱାରା କି ଇଠାନେ ଥିବା ଷ୍ଟାର୍ଚ ଅଂଶ ସବୁ ପଲାବା। ଇଆଡ଼େ ଦେଖୁନ୍, ଇତାକେ ମୁଇଁ ଦୁଇରୁ ତିନି ଥର ଭଲ୍ ଭାବେ ଧୁଇ ଆନିକରି ତାର୍ ପାନି ସବୁକେ ନିଗିଡ଼ି ଦେଇଛେଁ। ଆହାଚିନି ଆମେ ତାର୍ ଆଗ୍ରର ପ୍ରୋସେସ୍‌କେ ଯିମା। ସେଥିର୍ଲାଗି ଗ୍ୟାସ୍‌ର ଫ୍ଲେମ୍‌କେ ଅନ୍ କରି କରି ଗୁଟେ ପ୍ୟାନ୍‌ଟେ ବସେଇ ଦେଇଛେଁ। ଆହାଚିନି ଆମକୁ ଏଠାନେ 1 ଚାମଚ ବାଗି ରିଫାଇନ୍ ତେଲ୍ ଦେଇଦେବାର ଅଛେ, ଛୋଟ୍ ଚାମଚରେ 1 ଚାମଚ ବାଗି ଦେଇଦେବାର ଅଛେ ଜିରା, ଆଉ 1 ଚାମଚ ଦେଇଦେବାର ଅଛେ ଆମକୁ ଏଠାନେ ଧଲା ରାଶି। ଆହାଚିନି ତାକେ ଭଲ୍ ଭାବେ ଟିକେ ଭାଜି ଦେବାର ଅଛେ ମିଡିୟମ୍ ଫ୍ଲେମ୍‌ରେ। ଏଇଟା ଭଲ୍ ଭାବେ ଭାଜି ହେଇ ସାରଲା ପରେ ଆମକୁ ଏଠାନେ 1 ଛୋଟ୍ ଚାମଚ ବାଗି ଦେଇଦେବାର ଅଛେ ଚିଲି ଫ୍ଲେକ୍ସ। ଚିଲି ଫ୍ଲେକ୍ସ ବଦଲାରେ ଆପଣମାନେ ଏଠାନେ କଞ୍ଚା ମିର୍ଚା ବି ଦେଇପାରବେ। ଆଉ ଛୁଆମାନେ ଥିଲେ ଆପଣମାନେ ସ୍କିପ୍ ବି କରିପାରବେ ଏଇଟାକେ, ଆପଣଙ୍କର ଉପରେ ଏଇଟା ରହେଲା। ତାରପରେ ଆମକୁ ଏଠାନେ ଦେଇଦେବାର ଅଛେ 1 ଚାମଚ ବାଗି ମେସିଙ୍ଗା ପତର। ଇତାର ବଦଲା ଆପଣମାନେ ଏଠାନେ ଧନିଆ ପତର ବି ଦେଇପାରବେ। ଇତାକେ ଦେଇ ସାରଲା ପରେ ଫ୍ଲେମ୍‌ଟା ଆପଣମାନେ ଲୋ ଟୁ ମିଡିୟମ୍‌ରେ ରଖିଥିବେ, ଇତାକେ ହାଲକା ହିଁ ଭାଜି ଦେବେ। ହାଲକା ଭାଜି ହେଇ ସାରଲା ପରେ ଆମକୁ ଏଠାନେ ଦେଇଦେବାର ଅଛେ ହାଚିନି ପାନି। ଇଆଡ଼େ ଦେଖୁନ୍, ଇଟା ଭାଜି ହେଇ ସାରଲାନ, ଘରର ଗୁଟେ ଗିନାଟେ ସେଟ୍ କରିଦେମା। ସେ ହିସାବୁ ଆମକୁ ଏଠାନେ ଦୁଇ ଗିନା ବାଗିର୍ ପାନି ନେବାର ଅଛେ। ସ୍ୱାଦ ଅନୁସାରେ ଆମକୁ ଏଠାନେ ନୁନ୍ ଦେଇଦେବାର ଅଛେ। ନୁନ୍ ଦେଇ ସାରଲା ପରେ ପାନିକେ ଭଲ୍ ଭାବେ ଫୁଟବାର୍ ଲାଗି ଛାଡ଼ିଦେମା। ପାନିଟା ଫୁଟି ସାରଲା ପରେ ଯେନ୍ ଗ୍ରେଟ୍ କରି କରି ରଖିଥିଲା, ସେ ଆଲୁ ସବୁକେ ଆମକୁ ଏଠାନେ ଦେଇଦେବାର ଅଛେ। ଆଲୁ ସବୁକେ ଦେଇ ସାରଲା ପରେ ଫ୍ଲେମ୍‌ଟା ଏଠାନେ ହାଇରେ ରଖିଦେମା, ଆଉ ଏତାକେ ଗୁଟେ ଫୁଟନା ଆସଲା ଯାକ ଫୁଟେଇ ଦେମା। ଇତାକେ ସିଝା ସୁଝିର କିଛି ଦରକାର ନାଇଁ ପଡ଼େ, ହେନ୍ତା ହିଁ କିଛି ସେକେଣ୍ଡନୁ ଇଟା ସିଝି ଯାଏସି। ତ ଏତାକେ ଖାଲି ଥରେ ଖାଲି ଆପଣମାନେ ଭଲ୍ ଭାବେ ଫୁଟେଇ ଦେବେ। ଇଆଡ଼େ ଦେଖୁନ୍, ଇଟା ଭଲ୍ ଭାବେ ଫୁଟି ସାରଲାନ। ଫ୍ଲେମ୍‌ଟା ଏଠାନେ ଆମର୍ ମିଡିୟମ୍ ଟୁ ହାଇରେ ହିଁ ଅଛି। ତାରପରେ ଆମକୁ ଯେନ୍ ଗିନାରେ ଆମେ ପାନି ମାପିକରି ନେଇଥିଲା, ସେହି ଗିନାରେ ଗୁଟେ ଗିନା ବାଗି ଦେଇଦେବାର ଅଛେ ସୁଜି। ସୁଜି ଆପଣମାନେ ଏଠାନେ ଛୋଟ୍ ଦାନା ବାଲା ହିଁ ନେବେ, ଯଦି ବଡ଼୍ ଦାନା ନଉଛନ୍ ବେଲେ ଟିକେ ଗ୍ରାଇଣ୍ଡିଙ୍ଗ କରିଦେବେ। ଆଉ ଗୁଟେ ହାତେ ସୁଜି ପକାତେଲ୍ ଯିବେ, ଆର ହାତେ ଗୁଲାତେଲ୍ ଯିବେ। ଯଦି ଆପଣମାନଙ୍କୁ କିଛି ପ୍ରୋବ୍ଲେମ୍ ନାଇଁ ହେବା ବେଲେ ଏକାସରେ ବି ସୁଜି ପକେଇକରି, ଲେକିନ୍ କଣ୍ଟିନ୍ୟୁଅସଲି ତାକେ ଚଲାବାର ଅଛେ, ଯେନ୍ଥି ଦ୍ୱାରା କି ଏଠାନେ ଗୁଟେ ବି ଗୁଠଲି ନାଇଁ ରହେବା। ଯଦି ଏନ୍ତା ଲମ୍ପସ୍ ହେଇଗଲେ ଆଉ ବରା ବନେଇ ନାଇଁ ହୁଏ। ଇଆଡ଼େ ଦେଖୁନ୍, ଇତାକେ ଦେଇ ସାରଲା ପରେ ଫ୍ଲେମ୍‌ଟା ଆମର ଏଠାନେ ମିଡିୟମ୍ ଟୁ ହାଇରେ ଅଛେ, ଆଉ ଏତାକେ ମୁଇଁ ଲଗାତାର ଚଲାତେଲ୍ ଯାଉଛେ। ଆପଣମାନେ ଦେଖିପାରୁଥିବେ, ଇ ସୁଜିଟା ପାନିକେ ଭଲ୍ ଭାବେ ସୋକ୍ କରି ସାରଲାନ, ଆଉ ଏଇଟା ଆମକୁ ପୁରା ଯେନ୍ତା ଆମେ ଅଟାର ଡୋ ବନାସୁଁ, ହେନ୍ତା ଟାଇପ୍‌ର ଦରକାର। ତ ହେନ୍ତା ଯାକ ଆମକୁ ଜତନିଟା ବନେଇ ଦେବାର ଅଛି। ମୁଇଁ ଯେନ୍ ଯେନ୍ ହିସାବୁ ଆପଣମାନଙ୍କୁ ମେଜରମେଣ୍ଟଟା ବତାଲି, ସେ ହିସାବୁ ବନାଲେ ଆପଣଙ୍କର ଏଇଟା ବି ବହୁତ ବଢ଼ିଆ ଭାବେ ବନି ପାରବା, କିଛି ବି ପ୍ରୋବ୍ଲେମ୍ ନାଇଁ ହୁଏ। ଇଆଡ଼େ ଦେଖୁନ୍, କିଛି ସେକେଣ୍ଡ ତାକେ ଭଲ୍ ଭାବେ ଗୁଲେଇ ଦେଇ ସାରଲି ପରେ ଆପଣମାନେ ଦେଖିପାରୁଥିବେ, ଏଇଟା ପୁରା ଡୋ ହେଇଗଲାନ, ଆଉ ବହୁତ ବଢ଼ିଆ ଭାବେ ଏଇଟା ରେଡ଼ି ହେଇଗଲାନ। ଗ୍ୟାସ୍‌ର ଫ୍ଲେମ୍‌କେ ଅଫ୍ କରିଦେମା, ଆଉ ଏତାକେ ଆମକୁ ହାଲକା ଥଣ୍ଡା ହେବାର୍ ଲାଗି ଛାଡ଼ି ଦେବାର ଅଛି। ହାଲକା ହିଁ ଥଣ୍ଡା କରବେ, ବେଶୀ ଥଣ୍ଡା କରବାର କିଛି ଦରକାର ନାଇଁନ। ଏତାକେ ଗୁଟେ ମୁଇଁ ପ୍ଲେଟ୍ ନିକେ କାଢ଼ି ଦଉଛେ, ସୁବିଧା ହେବା ବୋଲିକରି। ଆଉ ଏଇଟା ହାଲକା ଟିକେ ଥଣ୍ଡା ହେଇ ସାରଲା ପରେ ଇତାକେ ଆମକୁ ଭଲ୍ ଭାବେ ହାଚିନି ନରମ କରି ଟିକେ ଚିଟକି ଦେବାର ଅଛି। ଇ ଡୋଟା ଥଣ୍ଡା ହେଇ ସାରଲା ପରେ ବିଲକୁଲ ବି ଏଠାନେ ବଲ୍ ଭଲ୍ ନାଇଁ ବନି, ସବୁ ଫାଟି ଯାଏସି। ହେଥିର୍ ଲାଗି ହାଲକା ହିଁ ଗରମ ଥିବା ଆଉ ଆପଣମାନେ ଏଠାନୁ ବଲ୍ ବନାତେଲ୍ ଯିବେ। ଏଇଟା ଦେଖୁନ୍, ଭଲ୍ ଭାବେ ଚିଟକି ଦେଇ ସାରଲା ପରେ ହାତେ ଟିକେ ମୁଇଁ ତେଲ୍ ଲଗେଇ ଦଉଛେ, ଯେନ୍ଥି ଦ୍ୱାରା କି ଏଇଟା ନାଇଁ ଚିପକେ ବୋଲି। ଆଉ ଯେଡ଼େ ଯେଡ଼େ ସାଇଜ୍‌ର ଆପଣମାନେ ଏଠାନେ ବଲ୍ ବନାବାର୍ ଲାଗି ଚାହେଁବେ, ସେଡ଼େ ସାଇଜ୍‌ର ହିଁ ଏଠାନେ ବଲ୍ କାଢ଼ି କରି ଇତାକେ ଏନ୍ତା ଭାବେ ଗୋଲ କରି ବନେଇ ଦେବାର ଅଛି। ଇଆଡ଼େ ଦେଖୁନ୍, ଗୁଟେ ଆପଣମାନଙ୍କୁ ବନେଇ କରି ଦେଖଉଛେ, ବାକି ସବୁକେ ବି ଆମକୁ ସେମ୍ ପ୍ରୋସେସ୍‌ରେ ଏନ୍ତା ଭାବେ ବନେଇ ଦେବାର ଅଛି। ଇଆଡ଼େ ଦେଖୁନ୍, ସବୁକେ ମୁଇଁ ବନେଇ ଦେଇ ସାରଲିନ। ଆହାଚିନି ତାକେ ଆମକୁ ଛାନି ଦେବାର ଅଛି। ସେଥିର୍ଲାଗି ବୋଲି ମୁଇଁ ଏଠାନେ ଗ୍ୟାସ୍‌ର ଫ୍ଲେମ୍‌କେ ଅନ୍ କରିକରି କଢ଼େଇଟେ ବସେଇ ଦେଇଛେଁ। ଆହାଚିନେ ଛାନଲା ହେତ୍କି ଆମକୁ ତେଲ୍ ଦେଇଦେବାର ଅଛେ। ତେଲ୍‌ଟାକେ ବହୁତ ହି ବଢ଼ିଆ ଭାବେ ଗରମ ହେବାର୍ ଲାଗି ଛାଡ଼ି ଦେବାର ଅଛେ। ଫ୍ଲେମ୍‌ଟା ଏଠାନେ ଆମର ମିଡ଼ିୟମ୍ ଟୁ ହାଇରେ ଥିବା। ଆଉ ଯେନ୍ ବନେଇକରି ରଖିଥିଲା, ସେ ବଲ୍ ସବୁକେ ଆମକୁ ଏଠାନେ ଗୁଟ୍ ଗୁଟ୍ କରି ପକେଇକରି ଇତାକେ ଭଲ୍ ଭାବେ ଆହାଚିନି କୁକ୍ ହେବାର୍ ଲାଗି ଛାଡ଼ି ଦେବାର ଅଛି। ଯଦି ଆପଣମାନଙ୍କୁ ମୋର ଏଇ ଭିଡ଼ିଓଟା ଭଲ୍ ଲାଗୁଛି ବେଲେ ଲାଇକ୍ କରବାରଟା ନାଇଁ ଭୁଲବେ, ସାଙ୍ଗସାଥି ସାଙ୍ଗେ ମୋର ଭିଡ଼ିଓକେ ସେୟାର କରିଦେବେ। ଆଉ ଯଦି ମୋର ଚ୍ୟାନେଲରେ ନୂଆ କରି ଭିଜିଟ୍ କରୁଛନ୍ ବେଲେ ମୋର ଚ୍ୟାନେଲକେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ପାଖରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରି କରି ଅଲ୍ ବଟନ୍‌କେ କ୍ଲିକ୍ କରିଦେବେ, ଯେନ୍ଥି ଦ୍ୱାରା କି ମୋର ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କର ପାଖକେ ଆରାମସେ ପହଞ୍ଚି ଯାଇ ପାରବା। ଆଗରୁ ହିଁ ମୋର ଏଇ ଚ୍ୟାନେଲରେ ମୁଇଁ ବହୁତଟେ ବରା ପକଡ଼ିର ରେସିପି ସେୟାର କରିଛେଁ। ଆପଣମାନଙ୍କୁ ସୁବିଧା ହେବା ବୋଲି ମୁଇଁ I button ଆଉ ଡିସ୍କ୍ରିପସନ୍ ବକ୍ସରେ ଦେଇ ଦେଇଥିମି, ଆପଣମାନେ ଯାଇକରି ଦେଖିପାରବେ। ଆଲୁ ବରାର ରେସିପି ବି ମୁଇଁ ସେୟାର କରିଛେଁ, ହେଲେ ସିଝାଲା ଆଲୁରେ ଆପଣମାନେ ଚାଉଲ୍ ଦେଇକରି କେନ୍ତା କରି ବନାବେ ସେଟା ବତେଇଛେଁ। ଆପଣମାନଙ୍କୁ ସେ ରେସିପିଟା ଆହୁରି ଭଲ୍ ଲାଗ୍‌ବା। ମୁଇଁ ଆପଣମାନଙ୍କୁ ଦେଇ ଦେଇଥିମି I button ଆଉ ଡିସ୍କ୍ରିପସନ୍ ବକ୍ସରେ, ଆପଣମାନେ ଯାଇକରି ଦେଖିପାରବେ। କଢ଼େଇନୁ ଯେତେ ପୂର୍ବା ସବୁ ବଲ୍‌କେ ଆମକୁ ଏଠାନେ ଦେଇଦେବାର ଅଛି। ଏଟାକେ ଦେଇ ସାରିଲା ପରେ ଫ୍ଲେମ୍‌ଟା ଆପଣମାନେ ସୋ ରଖିଥିବେ, ମିଡ଼ିୟମ୍ ଟୁ ହାଇରେ ହିଁ ଥିବା, ଯେନ୍ଥି ଦ୍ୱାରା କି ଏଟା ବହୁତ ବଢ଼ିଆ ଭାବେ କ୍ରିସ୍ପି ବନି ପାରବା ଆଉ ଏଟା ତେଲ୍‌କେ ନେ ବେଶୀ ଟାନେ। ଇଆଡ଼େ ଦେଖୁନ୍, ସବୁକେ ଦେଇ ସାରିଲା ପରେ ଗୁଟେ ସାଇଡ଼୍‌ରୁ କୁକ୍ ହେଇ ସାରିଲା କି ଆର ସାଇଡ଼୍‌କେ ଆମକୁ ଉଲ୍ଟେଇ ଦେବାର ଅଛି। ଆଉ ଏଟାକେ ହାଲକା ଗୋଲ୍ଡେନ୍ ବ୍ରାଉନ୍ କଲର୍ ହେଲା ଯାକ ଛାନି ଦେବାର ଅଛି। ଇଆଡ଼େ ଦେଖୁନ୍, ଟୋଟାଲ୍ ମୁଇଁ ଏଠାନେ 5ରୁ 10 ମିନିଟ୍ ଏଟାକେ କୁକ୍ କରି ସାରିଲା ପରେ ଇତାର କଲର୍ ବହୁତ ବଢ଼ିଆ ଆସି ସାରିଲାନ। ଇତାନୁ ବେଶୀ ଡାର୍କ କରବାର କିଛି ଦରକାର ନାଇଁନ। ଆହାଚିନି ଇତାକେ ଆମକୁ ଗୁଟେ ପ୍ଲେଟ୍ ନିକେ କାଢ଼ି ଦେବାର ଅଛି। ଆପଣମାନେ ବି ଇତାକେ ନିଜର ଘରେ ନିଶ୍ଚୟ ଦିନେ ଟ୍ରାଏ କରବେ। ଆପଣଙ୍କୁ ପସନ୍ଦ ଲାଗବାର ସାଙ୍ଗେ ସାଙ୍ଗେ ଏଟା ଛୁଆକୁ ବହୁତ ହି ପସନ୍ଦ ଲାଗବା। ଯେତେବେଲେ ବି ଛୁଆମାନେ ଜଲ୍ଦି ଜଲ୍ଦିରେ କିଛି ବରା ପକଡ଼ି ଖାଇବାର୍‌କେ ଇଚ୍ଛା କରୁଥିବେ, ଆପଣମାନେ ଏଇ ରେସିପିଟା ତାକୁ ବନେଇ କରି ଦେବେ। ୟୁନିକ୍ ରହିବାର ସାଙ୍ଗେ ସାଙ୍ଗେ ବହୁତ ହି ଟେଷ୍ଟି ରହିଥିସି। ଆଉ ଆପଣମାନେ ଭିଡ଼ିଓରେ ଦେଖିକରି ଜାନିପାରୁଥିବେ ଯେ ଏଇଟା କେତେ କୁଡ଼ୁମୁଡ଼ିଆ ବନିଥିଲା, ପୁରା ଚାଉଲ୍ ବରା ଖେଲା ବାଗିର୍। ଆପଣମାନେ ଏତାକେ କେନ୍ସି ତରକାରୀ, ସସ୍ ନାହେଲେ ଚଟନି ସାଙ୍ଗେ ଖାଇପାରବେ, ବହୁତ ହି ବଢ଼ିଆ ଲାଗ୍‌ସି। ଆଉ ବର୍ଷା ବର୍ଷା ପାଗେ ଏନ୍ତା ବରାଟେ ମିଲିଗଲେ ଆଉ କିଛି ଖୁଜା ନାଇଁ ପଡ଼େ। ମୁଇଁ ଆଶା କରୁଛେଁ ମୋର୍ ଭିଡ଼ିଓଟା ଆପଣମାନଙ୍କୁ ବହୁତ ହି ଭଲ୍ ଲାଗିଥିବା। ତ ରହୁଛେଁ, ବାଏ। ନେକ୍ସଟ ଭିଡ଼ିଓରେ ଦେଖା ହେମା ଏନ୍ତା ଗୁଟେ ନୂଆ ରେସିପି ସାଙ୍ଗେ। ଯଦି ଆପଣମାନଙ୍କର ସପୋର୍ଟ ଆଉ ଲଭ୍ ରହେବା ବେଲେ ମୁଇଁ ଆପଣମାନଙ୍କର ଲାଗି ଏନ୍ତା ନୂଆ ନୂଆ ରେସିପି ମାନେ ନେଇକରି ଆସୁଥିମି।